ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଚମକେଇ ଦେବାର ଘଟଣାଟେ ଘଟେଇ ଦେଇଛନ୍ ସୁନିତା ଦିଦି। ଆର୍ ସୁନିତା ଦିଦି କାଣା ଏନ୍ତା ଚମକେଇ ଦେବାର ଘଟଣା ଘଟେଇ ଦେଇଛେ ବୋଲି ଆପଣ ମାନେ ଭାବୁଛନ୍ କେଁ? ସୁନିତା ଦିଦି ଇଟା ଘଟେଇ ଦେଇଛନ୍ ଯେ ସିଧା ସେ ତାକର ଶାଶ୍ ଘରନୁ ବୈଠକଟେ କରି ଆସିଛନ୍। ଅଲଗା ଦିଶୁଛନ୍ ଆର୍ ଅଲଗା ଭାବେ ଗୀତ ଗାଉଛନ୍। କାଏଁଥିର୍ ଲାଗି ବୋଇଲେ ସେ ବିବାହ ହେଇଯାଇଛନ୍। ଆରୁ ଆପଣ ମାନେ ଭାବୁଥିଲେ ସୁନିତା ଆର୍ ବୈଠକ ନାଇଁ କରେନ କି କୀର୍ତ୍ତନ ନାଇଁ କରେନ, ସେଟା ସବୁ ଭୁଲ ଭାବୁଥିଲେ। ହେଲେ ତାକର ଶାଶ୍ ଘରନୁ ଆସି ସେ ଆପଣ ମାନର ଲାଗି ଗଜଲକ୍ଷ୍ମୀ ପୂଜା ଉପଲକ୍ଷେ ସେ ନୂଆ ବୈଠକଟେ କରିଛନ୍। ଆର୍ ତାକର ଭଏସ ଟା କେନ୍ତା ହଉଛେ ଆପଣ ମାନେ ଟିକେ ଦେଖିନଉନ୍। ଆନନ୍ଦେ ଆନନ୍ଦେ ପ୍ରଭୁଙ୍କ କୀର୍ତ୍ତନ ଚାଲିଛି। ଭିଡିଓ ଦେଖିଲେ ଆଜ୍ଞା ମାନେ ସୁନିତା କେନ୍ତା ଦିଶୁଛନ୍ ଆରୁ କେନ୍ ପ୍ରକାର ଶୈଳୀରେ ସେ ବୈଠକ କରୁଛନ୍ ଯେ ଆପଣ ମାନେ ତାକର ବୈଠକ ଦେଖିକରି ବୁଝି ନି ପାରୁଥିବେ ଯେ ସୁନିତା ଦିଦି ତାକର ଭଏସ ରେ କମି ରହିଛେ। ଆପଣ ମାନେ କାଣା କମି ରହିଛେ ବୋଲି ଭାବୁଛନ୍ କେଁ? ତାକର ଭଏସ ଟା ଖରାପ ହେଇଯାଇଛେ। କାଏଁଥିର୍ ଲାଗି ବୋଇଲେ ଆପଣ ମାନେ ଆଗର ଭିଡିଓ ଟିକେ ଦେଖିନଉନ୍। ରାତି ପାହିଥିଲେ ରାମ ହୋଇଥାନ୍ତେ ରାତି। ଏବାର ଭିଡିଓ ଟିକେ ଦେଖୁନ୍। ପ୍ରଭୁଙ୍କ କୀର୍ତ୍ତନ ଚାଲିଛି। ତ ଭିଡିଓ ଦେଖିଲେ ଆଜ୍ଞା ମାନେ ସୁନିତା ଦିଦି ଆଗୁ କେନ୍ ପ୍ରକାର ବୈଠକରେ ଗାଉଥିଲେ ଆର୍ ଏବେ କେନ୍ ପ୍ରକାର ଗାଉଛନ୍ ଯେ। ଆର୍ ଗୁଟେ ଜିନିଷ ଆପଣ ମାନେ ଜାଣିଥିବେ ଯେ ଭିଡିଓରେ ତାକର ଭଏସ ଟା କେନ୍ ପ୍ରକାର ଆଗୁ ଥିଲେ ଆର୍ ଏବେ କେନ୍ ପ୍ରକାର ଅଛେ ଯେ। ଆର୍ ଆପଣ ମାନର ମନରେ ଗୁଟେ ଡାଉଟ ଥିବା, ସୁନିତା ଯଦି ତାକର ଶାଶ୍ ଘରନୁ ବୈଠକ କରି ଆସିଛେ ବୋଇଲେ ତାକର ସାଙ୍ଗେ କିଏ ଆସିଛେ ବୋଲି। ତ ଆପଣ ମାନେ ଭାବୁଛନ୍ ବୋଇଲେ ସେ ଭିଡିଓ ଟିକେ ଦେଖିନଉନ୍। ଭିଡିଓ ଦେଖିଲେ ଆଜ୍ଞା ମାନେ ସୁନିତା ଦିଦିକେ ଆପଣ ମାନେ ଭାବୁଥିଲେ ଯେ ଆର୍ କୀର୍ତ୍ତନ ନାଇଁ କରେ କି ବୈଠକ ନାଇଁ କରେନ ବୋଲି। ହେଲେ ଆପଣ ମାନେ ତାକର ଚ୍ୟାନେଲ କେ ଯାଇକରି ଏତେ ମାତ୍ରାରେ କମେଣ୍ଟ କଲେ ଆର୍ ଏତେ ମାତ୍ରାରେ ଭଲ ପାଇବା ଦେଲେ ଯେ ସୁନିତା ଦିଦି ମହେନ୍ଦ୍ର କେ ମନେ କରି ସେ ବୈଠକ କରି ଆସିଛନ୍ ଆର୍ ତାକର ସାଙ୍ଗେ ମହେନ୍ଦ୍ର ବି ଆସିଛନ୍। ଆଜ୍ଞା ମାନେ, ସୁନିତା ଦିଦି ବୈଠକ କରୁଥିଲେ ଆର୍ ହଠାତ୍ କାଣା ଏନ୍ତା ହେଇଗଲା ଯେ କ୍ଷମା ମାଗି ପକାଲେ। ଆପଣ ମାନେ ସେ ଭିଡିଓ ଟିକେ ଦେଖିନଉନ୍। ଯଦି କିଛି ଭୁଲ ହୁଏ, ତାହେଲେ ସାନ ଭଉଣୀ ଭାବିକରି ସମସ୍ତେ କ୍ଷମା କରିବେ। ଭିଡିଓ ଦେଖିଲେ ଆଜ୍ଞା ମାନେ, କ୍ଷମା ଏଥିର୍ ଲାଗି ମାଗୁଥିଲେ ଯେ ସେ ତାକର ଭଏସ ଟା ଟିକେ ଖରାପ ହେଇଯାଇଥିଲା, ସେଥିର୍ ଲାଗି ବୋଲି ସେ କ୍ଷମା ମାଗୁଥିଲେ। ସେଥିର୍ ଲାଗି ବୋଇଲେ ସେ ବିବାହ ପରେ ଆର୍ ବହୁତ ଦିନ ପରେ ସେ ବୈଠକ କରି ଆସିଥିଲେ। ତ ସୁନିତା ଦିଦି ତାକର ଚ୍ୟାନେଲ ଆଜି ଦିନ ତକ ଆପଣ ମାନେ ନି ଜାନବାର ବୋଇଲେ ଆପଣ ମାନକେ କହି ଦଉଛେଁ, ତାକର ଚ୍ୟାନେଲ ଟା ହଉଛେ ସୁନି ମାହି ଅଫିସିଆଲ। ତ ଆପଣ ମାନେ ସେ ଚ୍ୟାନେଲ ରେ ଯାଇକରି ଭିଡିଓ ଦେଖୁନ୍ ଆର୍ ସେ ଭିଡିଓରେ କମେଣ୍ଟ କରୁନ୍ ଆର୍ ଏତେ ଭଲ ପାଇବା ଦଉନ୍ ଯେ ଆପଣ ମାନେ ତ ଭଲ ପାଇବା ଦେବାର ସାଙ୍ଗେ ତାକର ଚ୍ୟାନେଲ କେ ସବସ୍କ୍ରାଇବ କରୁନ୍ ଆର୍ ଯାହାର ଫଳରେ ଆପଣ ମାନେ ନୂଆ ନୂଆ ଭିଡିଓ ପାଇ ପାରବେ ସୁନିତା ଦିଦିଟା। ତୁମର ଭିଡିଓ ଇନ ଶେଷ କରୁଛେଁ। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲ କେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।